ଆଜି ମା ଆଉ ମୁଇଁ ଯାଉଛୁଁ, ଗୁଟେ ଜାଗା ବାହାରିଛୁଁ ଇହାଦେ। ତ କେନ୍କେ ଯିମୁ, କାଣା ସବୁ ଜିନିଷ୍ ମୁଇଁ ଦେଖାମି ଭିଡିଓରେ। ତ ଚାଲୁନ୍ ଯିମା ଦେଖମା। ତ ଆମେ ବାହାରି କରି ଏଇଟା ଗୋଟେ ଦୋକାନରେ ଚିପ୍ସ ଟିକେ, ଚକୋଲେଟ୍ ଟିକେ ଘିନିଥିଲୁ। ଆଉ ଏଇଟା ମାର ଗୋଟେ ସାଙ୍ଗ, ଇ ଆଣ୍ଟିକେ ଆଗରୁ ବି ଭିଡିଓ ମାନଙ୍କୁ ଦେଖିଥିବେ, ଯେନ୍ମାନେ ରେଗୁଲାର ଭ୍ଲଗ୍ ଦେଖୁଛନ୍। ତ ଇ ଆଣ୍ଟି ବହୁତ ଟାଇମ୍ର ଇନୁ ଆମକୁ ୱେଟ୍ କରିଥିଲେ, ଆମର ଆସବା ଟିକେ ଲେଟ୍ ହେଇଗଲା ବୋଇଲେ ଆଣ୍ଟି ଟିକେ ରୁଷିଥିଲେ। ତାପରେ ଇନୁ ଚକୋଲେଟ୍ ଆନି ଦେଇଥିଲେ ମା ଆଣ୍ଟି ଲାଗି। ଆଉ ଦୁହି ସାଙ୍ଗ ଇନୁ ଚକୋଲେଟ୍ ଖୁଆଖୁଇ ହେଲେ, ଆଉ ଆମେ ଏଇଟା ଚାଲିକରି ଗଲୁ। ତ ଏଇଟା ଗୋଟେ ମାନେ ସର୍ଟକଟ୍ ରାସ୍ତା ବୋଲି ଏଇଟା କ୍ଷେତ୍ର ସାଇଡ୍ ସାଇଡ୍ରୁ ଗୋଟେ ଆମେ ଗଲୁ। ଆଉ ବହୁତ ମାନେ ଭଲ୍ ବି ଲାଗଲା, ଦୁହି ସାଇଡ୍ରେ ଧାନ କ୍ଷେତ୍ ମାନେ ହେଇଥାଏ। ଇନୁ ମୁଇଁ ପୁରା ପାଖୁ ଭିଡିଓଟେ ବନେଇଛେଁ ଧାନ କ୍ଷେତ୍ର। ତ ଧାନ ମାନେ ହେଇକରି ବଡ଼ା ସୁନ୍ଦର ବି ଲାଗୁଥାଏ। ତ ଇ ବାଟୁ ଯିବାର୍ ଲାଗି ବହୁତ ଭଲ୍ ଲାଗିଥିଲା। ତାପରେ ଇ ଜାଗା ମାନେ ଆଗରୁ ବହୁତ ଖାଲି ଥିଲା, ମୁଇଁ ତ ନୂଆ ଏ, ମା ଯେନ୍ଟା କହିଲେ, ତ ବହୁତ ଖାଲି ଥିଲା। ଇହାଦେ ସବୁଆଡ଼େ କନଷ୍ଟ୍ରକ୍ସନ୍ ଷ୍ଟାର୍ଟ ହେଇଗଲାନ, ଘର୍ ମାନେ ବନିଗଲାନ। ତ ଏଇଟା ଫାଇନାଲି ମାର ମାଉସୀ ଘର୍ ଆସିଛୁଁ ଆମେ ଇନୁ ଝାରସୁଗୁଡ଼ାରେ ବୃନ୍ଦାବନ କଲୋନୀରେ। ତ ଚାଲୁନ୍ ଯିମା। ଇନୁ ବାଟେ ବାଟେ ଏଇଟା ଗୋଟେ ସାଇଡ୍ରେ ତାକର୍ ଘରେ କୁକୁରଟେ ଅଛେ। ଇନୁ ଆସିକରି ମାମା ସାଙ୍ଗେ ଭେଟଲୁ, ଜୁହାର ଭେଟ ହେଲୁ। ତାପରେ ଏଇଟା ମାର ମାଉସୀ, ତ ଆଣ୍ଟି ମା, ଏଇଟା ମା ଚକୋଲେଟ୍ ଘିନିଥିଲେ। ଏଇଟା ମ୍ୟାଙ୍ଗୋର ଛୋଟ ଛୋଟ ଚକୋଲେଟ୍, ଚକୋଲେଟ୍ ମାନେ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ବୋଇଲେ ମାମାକେ ବି ଗୋଟେ ଚକୋଲେଟ୍ ଦେଲେ, ତ ମାମା ଖୁସିରେ ଖାଇଲେ। ନା, ନା, ହେଟା ବାଘ, ହେଟା। ହେଟା ବାଘ, ବାଘ ମଣିଷ ଖାଇସି। ବୃନ୍ଦାବନକେ ଆଇସି। ତେଣୁକରି ବୃନ୍ଦାବନ କଲୋନୀକେ ଯିଏ ଆଇବ, ଟିକେ ହିସାବରେ ଆସିବେ। ତାମାନେ ସକାଲେ ଆଇବ, ରାତି ନି ଆସିବ। ରାତି ହେଲେ ଅସୁବିଧା। ବର୍ତ୍ତମାନ ତ ତାକେ ଜଙ୍ଗଲ ବାଲା ନିହା ନିହନ୍, ଫରେଷ୍ଟ ବାଲେ। ଏଇଟା ମାର ମାଉସୀ ମଉସା ଦୁଇ ଜଣ ଥିଲେ। ଏଇଟା ବୃନ୍ଦାବନ କଲୋନୀରେ ଗୋଟେ ହାଇନା ବାହାରୁଛେ, ସେଟା ତାର ବିଷୟରେ କହୁଥିଲେ। ତ ଯେନ୍ ମାନେ ନ୍ୟୁଜ୍ ଦେଖିଥିବେ ଝାରସୁଗୁଡ଼ାର, ଶୁନିଥିବେ ବି। ତାପରେ ଏଇଟା ହେନୁ ବୃନ୍ଦାବନ କଲୋନୀରେ ସେ ମାମା ଘର ପାଖେ ଲାଗିକରି ଏଇଟା ସିଲଭର ଫ୍ୟାକ୍ଟ୍ରି ଥିଲା, ଆମେ ଇନକେ ଟିକେ ଆସିଛୁଁ। ତ ଇନୁ ଦେଖି ପାରୁଥିବେ, ବାହାରେ ହିଁ ସବୁ ମାନେ ବର୍ତନ ମାନେ ପଡ଼ିଛେ, ସବୁ ନୂଆ ନୂଆଟା, ମାନେ ଏଇଟା ସବୁ ନୂଆ ବନା ହେଇଛେ, ଆଉ ସବୁ ଧୋଇବାର ସଫା କରବାର ଲାଗି ଇନୁ ବାହାରେ ପକା ହେଇଥିଲା। ତ ଇନୁ ଭିତରୁ ବି ଯାଇକରି ମୁଇଁ ଭିଡିଓ ମାନେ ଗୋଟେ ବନେଇଛେଁ। ଏଇଟା ବି ଆଗରୁ କହୁଥିଲେ କି ଏଇଟା ଗୋଟେ ମାନେ ବହୁତ ଛୋଟ ଏରିଆରେ ହେଇକରି ଥିଲା, ଧୀରେ ଧୀରେ ଏଇଟା ବି ବହୁତ ବଡ଼ କରିକରି ବନାଲେନ ବୋଲି। ତ ଅବଭିୟସଲି ସବୁ ଜିନିଷ ଇନୁ ହୋଲସେଲ୍ ପ୍ରାଇସ୍ରେ ଭଲ୍ ରେଟ୍ରେ ମିଲୁଛେ। ତ ଚାଲବା, ଯେନ୍ ମାନଙ୍କୁ ଜଣା ନାଇଁନ, ଯେନ୍ ମାନଙ୍କୁ ଏ ସବୁ ଜିନିଷର ଦରକାର ଅଛେ, ବୃନ୍ଦାବନ କଲୋନୀର ଏଇ ସିଲଭର ଫ୍ୟାକ୍ଟ୍ରିକେ ଆସିକରି ଇନୁ ଜିନିଷ ଘିନି ପାରବେ, ଯାହା ବି ଘରୁଆ ସାମାନ ଦରକାର ଏନ୍ତା। ତ ଏଇଠୁ ଦେଖି ପାରୁଥିବେ କେତେ ବଡ଼ ବଡ଼ ମାନେ ବାସନ ମାନେ ଥିଲା, ଛୋଟ ଛୋଟ ବାସନ ମାନେ ସବୁ, ଗୋଟେ ଘରର ଦରକାର ଯାହା ସବୁ ଟୋଟାଲ ବାସନ ଇନ ମିଲୁଥିଲା। ଆଉ ସବୁ ସାଇଜ୍ର ମିଲୁଥିଲା, ଠିକ୍ ରେଟ୍ରେ ବି ମିଲୁଥିଲା। ଆଉ କ୍ୱାଣ୍ଟିଟି ବି ଦେଖି ପାରୁଥିବେ, ଯେହେତୁ ଏଇଟା ଫ୍ୟାକ୍ଟ୍ରି ଏ, ବହୁତ ବହୁତ ମାନେ ଥିଲା ଇନୁ। ଆଉ ବହୁତ ଭଲ୍ ବି ପଡ଼୍ସି, ଇନୁ ଆଗରୁ ଆନିକରି ଆମେ ୟୁଜ୍ ବି କରିଛୁଁ। ଏଇଟା ଫ୍ୟାକ୍ଟ୍ରି, ଏଇଟା ମେସିନ୍ ମାନେ ଅଛେ, ଇନୁ କାମ୍ ଚାଲସି। ଆଉ ଦେଖି ପାରୁଥିବେ, ଏଇଟା ମାନେ ବନା ହେଇ ହେଇ ଅଧା ଜିନିଷ ରଖା ହେଇଛେ। ଏଇଟା ସବୁ ମେସିନ୍ ମାନେ, ସାଇଡ୍ରେ କୋଟ୍ ମାନେ ଅଛେ, ଯେନ୍ ୱାର୍କର୍ସ ମାନେ କାମ୍ କରସନ୍, ସେଟା ପିନ୍ଧିକରି କରସନ୍। ଏ ସବୁ ଜିନିଷ କାମ୍ କଲା ବେଲେ ଟିକେ କେୟାରଫୁଲି ହ୍ୟାଣ୍ଡେଲ୍ କରବାର୍ ପଡ଼୍ସି। ତ ସବୁ ଜିନିଷ ସେମାନେ କାମ୍ କଲା ବେଲେ ଏଇଟା ମାନେ ୟୁଜ୍ କରସନ୍। ଆଉ ଏଇଟା ସବୁ ଦେଖି ପାରୁଥିବେ, ମେସିନ୍ ମାନେ ପଡ଼ିଛେ ଇନୁ ସବୁ। ତ ଏଇଟା ଦ୍ୱିପହର ଟାଇମ୍ ଥିଲା, କାମ୍ ତ ଏତ୍କି ବେଲେ ବନ୍ଦ ଥିଲା। ଆଉ ଇନୁ ଦେଖୁଥିବେ, ଏଇଟା ବାହାରେ ବାସନ ଧୁଆ ଜାଗାଟେ ଅଛେ। ତାପରେ ହେନୁ ସିଲଭର ଫ୍ୟାକ୍ଟ୍ରିରୁ ଆସିକରି ଆମେ ଘରକେ ରିଟର୍ନ ଆଇବାର୍ ଲାଗି ବାହାରି ଯାଇଥିଲୁ। ତ ଆଇଲା ବେଲେ ସେ ମାମୁଁ ଆମକୁ ଆନି ଛାଡ଼ିଥିଲେ। ତାପରେ ଭିଡିଓଟା ଯଦି ଭଲ୍ ଲାଗଲା ତ ଲାଇକ୍, ସେୟାର ଆଉ କମେଣ୍ଟ ଜରୁର କର।